ସାଙ୍ଗମାନେ, ଆଉ ମୁଇଁ ତ ମାନେ ଭାତ୍ ନି ଖାଉଥିଲି, ମାନେ ଭଲ୍ ନି ଲାଗୁଥିଲା ବେଲେ, ତ ଆଜ୍ ଟିକେ ଭଲ୍ ଲାଗଲା ବେଲେ ଟିକେ ପଖାଲ୍ ଖାଇବାର୍ ଲାଗି ଇଚ୍ଛା ହଉଛେ। ତ ମୁଇଁ ବସିଛେଁ, ପଖାଲ୍ ଟିକେ ଖାଇବି। ବାବୁ ତ ଯାଇଛେ ସ୍କୁଲ୍, ସ୍କୁଲ୍ନୁ ଆସ୍ଲେ ଗଧା ଗୁଡ଼ା କରି ଗରମ୍ ଭାତ୍ ଖାଏବା। ଆଉ ମୁଇଁ ଟିକେ ପଖାଲ୍ ଖାଉଛେଁ। ସକାଲୁ ନିହା ଖାଏ କିଛି, 11:30 ହେଲାନ, ତ ପଖାଲ୍ ଟିକେ ଖାଇବି। ତ ପଖାଲ୍ ଟିକେ, ଇଟା ପଖାଲ୍ ଦେଖୁଛନ୍, ଏଥି ଆମଚୁର୍ ଟିକେ ପକେଇଛେଁ, ଆମଚୁର୍ ଟିକେ ଭଲ୍ ଲାଗ୍ବା, ଖଟା ଖଟା ଲାଗ୍ବା କହି ଆମଚୁର୍ ପକେଇଛେଁ। ଇଟା ବରି, ଲିଆ ବରି ଆଏ, ଇଟା ଆଲୁ ଚିଟକା କରିଛେଁ, ଏଥି ପିଆଜ୍ ଟିକେ ମିଶାମା। ଆଉ କିଛି ତ ରନ୍ଧା ବଢ଼ା ନିହା କରେଁ। ଇଟା ପଖାଲ୍ ଟିକେ ଖାଏସିଁ ଭାବ୍ଲି। ଆଉ ଦାଏଲ୍ ବସେଇଛେଁ। ଇଟା ବି ଟିକେ ଖାଏସିଁ, ନୁନ୍ ଟିକେ ମିଶେଇକିନା ଖାଏମା। ଆଉ ପଖାଲ୍ କେନ୍ତା ଲାଗ୍ସି ଆପଣମାନେ କମେଣ୍ଟ କରବେ। ମୁଇଁ ତ ଖାଉଛେଁ। ମାନେ ଟିକେ ଜରେ ଜୁରା ପଡ଼ିଥିବେ କି କିଛି ହେଲେ ପଖାଲ୍ ଟିକେ ଖାଇକେ ଇଚ୍ଛା ହେସି ନା, ତ ଆଜ୍ ଟିକେ ପଖାଲ୍ ଟିକେ ଖାଇ ଦେଖି କହୁଛେଁ। ଆମେ ପଖାଲ୍ ତ ଖାଏସୁଁ, ବାକି ବହୁତ୍ ଦିନ୍ ହେଲାନ ନି ଖାଇ। ଇ କରୋନା ହେଲା ଦିନ୍ ପଖାଲ୍ ନି ଖାଇବାର୍, ଗରମ୍ ଭାତ୍ ଖାଉଥିଲୁ ସବୁବେଲେ। ଆଜ୍ ପଖାଲ୍ ଟିକେ ଖାଉଁ, କେନ୍ତା ଲାଗ୍ବା। ଆଉ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରିଦେବେ, ଚ୍ୟାନେଲ୍ ଥି ନୂଆ ଥିଲେ ସବସ୍କ୍ରାଇବ୍ କରିଦେବେ। ଆମଚୁର୍। ବରି। ମୋର୍ ଦେହ ବିଗଡ଼ି ଗଲେ ଆମର୍ ପରିବାର୍ ଲୋକମାନେ ବହୁତ୍ ହଇରାଣ ହେସନ୍। ତାର୍ ବାପା, ଛୁଆଗୁରା କାମ୍ ଧନ୍ଦା ଲାଗି। ଟିକେ ଆଜି ଭଲ୍ ଲାଗୁଛେ। ଏଥର ଆମେ ବରି ନିହା ପକଉଁ ସାଙ୍ଗମାନେ, ଆପଣମାନେ ବରି ପକାଲେନ କି ନିହା ପକାନ୍, କମେଣ୍ଟ କରବେ। ବାକି ଯେନ୍ତା ହେଲେ ପକେଇ ଲାଗ୍ବା, କାଏଁଯେ କି ଖରା ମାସେ ଖାଇଲେ ଭଲ୍ ଲାଗ୍ସି ନା। ପଖାଲ୍ ଖାଇବାର ମଜା ଗୁଟେ ଅଲଗା ହେ। ମୋର୍ ବେଟା ଭଲ୍ ପାଏସି ପଖାଲ୍ ଖାଇକିନି। ସେ ତ ସ୍କୁଲ୍ ପଲାଲାନ। ତାକେ ବି ଥଣ୍ଡା କାଶି ହେଇଥିଲା ନା, ତ ତା ଥଣ୍ଡା ଟିକେ ଛାଡ଼ିଥିଲା, ଫେର୍ ଟିକେ ହେଇଯାଇଛେ, ତ ତାକେ ସେଥିର୍ଲାଗି ଗରମ୍ ଭାତ୍ ଦେଲି ଖାଇବା। ଭିଡିଓ ନି କରି ତ ଆପଣମାନଙ୍କୁ ବି ବହୁତ ମିସ୍ କରଲି। ଆଉ ଆପଣମାନେ ଆମକେ ମିସ୍ କଲେ କି ନି, ମାନେ କମେଣ୍ଟ କରବେ। ଆମର୍ ଭିଡିଓ ଆପଣଙ୍କୁ କେନ୍ତା ଲାଗୁଛେ କମେଣ୍ଟ କରବେ। ଯଦି କିଛି ଭୁଲ୍ ହେଇଛେ ତ ସେଟା ଜଣାବେ, ସେଟା ମାନେ ଭଲ୍ କରବାର୍ ଲାଗି ଚେଷ୍ଟା କରମୁ। ଶୁଖା କୁର୍ଚି ଭାଜିକିନା ମୁଇଁ ରଖିଥିଲି। ତ ସାଙ୍ଗମାନେ, ମୁଇଁ ତ ପଖାଲ୍ ଖାଇ ସାରିଦେଲି। ଦେଖୁନ୍, ପଖାଲ୍ ଖାଇ ସାରିଦେଲି। ଚିଟକା ଟିକେ ବେଶୀ ଭଲ୍ ଲାଗ୍ସି ନା, ତ ଚିଟକାଟା ଖାଇ ସାରିଦେଲି। ଶାଗ୍ ସୁଗି ରାନ୍ଧବାର୍ ଲାଗି ମନ୍, ମାନେ ଟାକବାର୍ କେ ମନ୍ ନି ଲାଗଲା, ପୁରା ଭୁକ୍କେ କେନ୍ତା ଲାଗୁଥାଏ, ତ ମୁଇଁ ଖାଇ ପକାଲି। ଚିଟକା ଟିକେ କରିକରି ଆଲୁ ସିଝେଇକରି ଭାତ୍ ଥି ପକେଇଥିଲି ଆଲୁ। ତ ଇଟା ଯେନ୍ ଆମଚୁରଟା ଥିରେ ଚିଟକି ଦଉଛେଁ ଇଟା, ଚଟକି କରି। ନୁନ୍ ତ ଦେଇଥିଲି, ଆଉ ଟିକେ ନୁନ୍ ଦେଇକରି ଥିରଟା ପିଇଲେ ବେଶୀ ସ୍ୱାଦ୍ ଲାଗ୍ବା। ତ ମୋର୍ ଭିଡିଓ, ମାନେ ଆମର୍ ପଖାଲ୍ ଖିଆ କେନ୍ତା ଲାଗଲା, ପସନ୍ଦ ଲାଗଲା କି ନି ଆପଣକେ କହେବେ, ଆପଣମାନେ କେନ୍ତା ଖାଏସନ୍। ଆଉ ମୋର୍ ଭିଡିଓ ଟିକେ ଟ୍ରାଏ କରସୁନ୍। ସବୁଥି ପିଇଦେଲି, ଭଲ୍ ଲାଗଲା। ମାନେ ଲେମ୍ବୁ ଦହି ପାନି ଦେଇକିନା ପିଇସନ୍, ବାକି ଦହି ଦୁହା ତ ନି ଆନି, ତ ଆମଚୁର୍ ଚିଟକି କରି ଖାଇଲି, ବହୁତ ଭଲ୍ ଲାଗଲା। ଆଉ ଭିଡିଓ ଭଲ୍ ଲାଗଲେ ଲାଇକ୍ ଜରୁର କରବେ ଆଉ କମେଣ୍ଟ ଯେନ୍ତା ବି କରବେ।